ହ୍ୟାଲୋ ଫ୍ରେଣ୍ଡ, ଦେଖ ଆମର୍ ବାବୁ ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି ସକାଲୁ ସକାଲୁ। 2 ଦିନ ବଡ଼ା କଷ୍ଟ ଲାଗୁଥିଲା ଥଣ୍ଡା ଲାଗି, ତ ଏବେ ଟିକେ ଥଣ୍ଡା କମି ବସଲାନ, ତ ବାହାରିକି ପୁରା ରେଡ଼ି ହେଇଯାଇଛନ୍। ତ ଆଗ ବହୁତ କଦରୁଥିଲା, ତ ଏଇଟା ମୁଇଁ ତାକେ ଭୁର୍ତେ କରି ଚକୋଲେଟ୍ ଗୁଟେ ଦେସି, ତାପରେ ସ୍କୁଲ ଯାଏସି। ତ ଏଇଟା ଗଲାନ, ଗାଡ଼ି ବି ଆସିଗଲାନ। ତାପରେ ମୁଇଁ ଦେଖୁନ୍ ଗାଧି ଗୁଧା କରି ରେଡ଼ି ହୁଡ଼ା। ତାପରେ ଫଲ୍ ଆସିଥିଲା, ଫଲ୍ ମୂଲ୍, ତ ମୁଇଁ ଏଇଟା କିନି ପକାନି କାଲି ଶିବରାତ୍ରି ଲାଗି। ଆପଣମାନେ ଉପାସ କରସନ୍ କେଁ? ମୁଇଁ ତ କରସି। ଆର୍ ବାବୁ ବି ପଲେଇ ଆସିଥିଲାନ। ଦେଖୁନ୍, ସକାଲୁ ଫଲ୍ ମୂଲ୍ ଆସିଥିଲା, ଏଇଟା ମୁଇଁ କିନି ପକାନି। ତାପରେ ମୋର୍ ଖାନା ବି ରେଡ଼ି ଅଧା ହେଇନ। ଆଜି ଦହି ଟିକେ ଥିଲା, ତ କାଲ୍‌କେ ତ ଉପାସ ବଏନି, ଆଉ ମୁଇଁ ଏଇଟା ଦହିକେ ଏଇଟା ବାଇଗନ୍ ଖଟା କରିଦେଇଛେଁ। ବାଇଗନ୍ ପାତଲଘଣ୍ଟା ଏନ୍ତା କରି ଟିକେ ଖଟା କରିଦେଇଛେଁ। ଏଇଟା ରେଡ଼ି ବି ହେଇ ଆସୁଛେନ। ଆଉ ବାବୁ ତ ଦିନ ବେଲେ ଟୋଟାଲି ନି ଶୁଏ, ତାର୍ ଗୁଟେ ଭୁରକୁଟି ଗୁଟେ ଆସିଗଲା। ଦେଖୁନ୍, ଏଇଟା ଧାନ୍ ସିଝା ହେଇଥିଲା, ତ ଅଙ୍ଗରା ବି ଗୁର୍ଦୁଟେ ହେଇଥିଲା, ତ ଏଇଟାକେ ମୁଇଁ ରେହାଡ଼ ଦୁଇଟା କିଏ ଦେଲା ଯେ ଧରି ଆନିଥିଲା, ତ ଏଇଟାକେ କିନି ମୁଇଁ ଏଇଟା ସିଝେଇ ଦଉଛେଁ, ସିଝେଇ ଦଉଛେଁ ବୋଲେ ପୁଡ଼େଇ ଦଉଛେଁ। ଦେଖୁନ୍, ଜଲ୍ଦି ପୁଡ଼ି ବି ଯିବା ନା। ତାପରେ ଏଇଟାକେ କିନି ମୁଇଁ ପୁଡ଼େଇ ଦେମି ଆଉ କାଢ଼ି ଦେମି, ତାପରେ ତାକେ ଖାଇବାର୍ ଲାଗି ଦେମି। ସେ କିନି ଏନ୍ତା ଚନା ଫନା ବୋଲେ ତାକେ ବେଶୀ ଇଚ୍ଛା। ତ ଏଇଟା ଦେଖୁନ୍, ଚନାକେ ପୁଡ଼ି ବି ଯାଇଥିଲା ନା, ତ ଏଇଟା ଗୁଟେ ଗୁଟେ କାଢ଼ି ଦଉଛେଁ, ତାପରେ ମୁଇଁ ଖାଇବାର୍ ଲାଗି ଦେମି। ଏନ୍ତାଟା ବୋଲେ ତାକେ ବହୁତ ଖୁସି ଏ ନା। ଦେଖୁନ୍ ତ ଫ୍ରେଣ୍ଡସ୍।